କାଣା କରସି ଏ ମା, ବୁଢ଼ା ଗୁଟେ ଅଛେ ଯେ, ବୁଢ଼ା ତ ଶୁନି ପାରଲା ନି କିଛି ନି, ଚାଲି ବୁଲି ବି ନି ପାରଲା, ଛାଡ଼ିକିରି ବି ଯିବାର୍ ଲାଗି ମନ୍ ନି ଲାଗବାର୍। 3 ଦିନ୍ ରହେମି, ଯହ ନି ରହେଁ। ଆଗୋ ବା, ଯାଉଛେ ଗୋ। ଭଲ୍ କରି ଟ୍ୟାବଲେଟ୍ ପତର୍ ଖାଉଥିବୁ, ଠିକ୍ ଜାନିକିରି ଭାତ୍ ପଖାଲ୍ ଖାଇବୁ, ବୁଝଲୁ କାଁ? ହଁ, ମୁଇଁ ଯଅ ଦିନେ ରହେ, 3 ଦିନ୍ ରହେମି ଆର୍ ଆଏମି। ଏ, ଯାଉଛେଁ ମୁଇଁ, ବୁଝଲୁ କି ନି? ଭଲ୍ ହେଇକିରି ଥିବୁ, ହାଁ? ଆଜ୍ଞା, ନମସ୍କାର ଆଜ୍ଞା। ଆଜ୍ଞା, ମୁଇଁ ଓଡ଼ିଶା ନୁ ଆଇଛେଁ ଆଜ୍ଞା, ନୌକରି ଲାଗି। ଆପଣଙ୍କର ଠାନ୍କେ, ଆପଣଙ୍କର ନାଁ ଶୁନଲି ମୁଇଁ, ଆପଣ ଗୁଟେ ଭଲ୍ ଲୋକ୍ ବୋଲି ମୁଇଁ ଭାବନି ଆଜ୍ଞା, ଆଇଛେଁ ଆପଣଙ୍କର ଠାନ୍କେ, ନୌକରି ଗୁଟେ ଦଉନ୍ ଆଜ୍ଞା। ଠିକ୍ ଅଛେ, ଆସିଛୁ ଯେ। ହଁ ଆଜ୍ଞା। ହେଲେ ତୋର ଡକୁମେଣ୍ଟ ପତର ଦେଖା। ହଁ ଆଜ୍ଞା, ହଁ, ଆନିଛେଁ, ଡକୁମେଣ୍ଟ ଆନିଛେଁ। ଡକୁମେଣ୍ଟ ତ ଠିକ୍ ଅଛେ ସବୁ। ହଁ ଆଜ୍ଞା। ବୋଇଲେ ଡକୁମେଣ୍ଟ ଠିକ୍ ଅଛେ। ବୋଇଲେ ଚାକିରି କରବୁ? ହଏ ଆଜ୍ଞା, ହେଥିର୍ ଲାଗି ତ ଆଇଛେଁ ହେତ୍କି ଦିନୁ। ବୋଇଲେ ଚାକିରି କରବୁ ବୋଇଲେ ଟିକେ ଲାଗ୍ବା। ମୁଇଁ କହିପାରମି ଆଜ୍ଞା, ଗରିବ୍ ଦୁଖୀ ଲୋକ୍। ମୋର୍ ଡକୁମେଣ୍ଟ ହେନ୍ତା ବି ତ ବଢ଼ିଆ ଅଛେ। ଡକୁମେଣ୍ଟ ବଢ଼ିଆ ଥିଲେ କାଁ କର୍ମା? ମୁଇଁ ବି ମାଲ୍ ଦେଇକି ଚାକିରିଟେ କରୁଛେଁ, ତାମିଲନାଡୁରେ। ଦେଖୁନ୍ ଆଜ୍ଞା, ଆପଣ ଟିକେ ଦୟା କରୁନ୍ ଆଜ୍ଞା। ନା, ମାଲ୍ ନାଇଁ ଦେଲେ ନାଇଁ ହେଇପାରେ। ତାମିଲନାଡୁରେ ବୋଲେ। ଏନେ ମୁଇଁ ବି ପଇସା ଦେଇକି ଚାକିରି ପୋଷ୍ଟରେ ଅଛେଁ। ହଉ ଆଜ୍ଞା। ପଇସା ଦେବୁ ବୋଇଲେ ଆ, ତତେ ମୁଇଁ ଲିଷ୍ଟରେ ରଖି ଦଉଛେଁ, ନହେଲେ ଟାଇମ୍ ଲସ୍ ମୋର୍ ନାଇଁ କର। ହେନ୍ତେ ବି ଆହୁରି ପିଲାମାନେ ଅଛନ୍। ହେଲା? ହଉ ଆଜ୍ଞା। ଯା, ଯା, ଯା। ହଉ, ଠିକ୍ ଅଛେ। ଓ, ସେ ତାର ପଇସା ଦେବାର ଥିଲା, ନାଇଁ ଆମକୁ? କାହାକେ? ଅଞ୍ଜୁ ମାଗି। ନାଇଁ। ମାଗି ଯିମା ସଲା ତ ମା, 5 ବଛର ହେଇଗଲା ବୋ, ପଇସା ନି ଦେଲା। 5000 ଟଙ୍କା ନେଇଛି ଉଧାର ଯେ। ତାର ନାଁ କହ କିଏ ଯେ, ନି ଦେଇ 5000 ଟଙ୍କା ଯେ କହ, ତାର ଘରକେ ଯିମୁ। ହଉ, ହଉ। ଯିମା, ଯିମା, ତାର ଘରକେ ଯିମା। ମୁଇଁ ଗାଡ଼ି ତେଲ୍ ଟିକେ ପକେଇଦେବୁ। ମୁଇଁ ଏକଲା ନି ଯାବି ଲେକିନ୍। ହଏ, ଆମେ ଦୁଇ ଜଣ ଯିମା, ଦୁଇ ଜଣ ଯିମା। ହଉ, ଠିକ୍ ଅଛି। ଦେଖ ଯେ ଏଟା। ଓ ଗାଉଁଲିଆ ଲେଖା ଦେଖ। ଯା, ଧରି ଆନ, ଧରି ଆନ। ହଁ ତ ରେ, ଇଆଡ଼େ। ଦେଖ, ଦେଖ, ଫାର୍ ଫାର୍ କାଁ ରଖୁଛି। କାଁ ବୋଲ ଭାଇମାନେ? ଯେ, କାହିଁ ଯାଇଛୁ ରେ ତୁଇ? ଏଇଛେଁ ଭାଇମାନେ, ଇଟା ଇନକେ ଟିକେ ଏଇଛେଁ କାମେ ଏଇଠି। ଧର, ଦେ ତ ରେ, ଦେବୁ କି ନି? ନାଇଁ, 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 ଏ ଭାଇ, ଇଦିନ ମୋର୍ ଜୀବନ ଆଏ ଏଇଟା। ମୋର୍ ଡକୁମେଣ୍ଟ, ଡକୁମେଣ୍ଟ। ହଁ, ରଖିଛି ରେ, ବୁଆ। ଏ ଭାଇ, ଦେ ଦେ। ଏ ଭାଇ, ଦେ ରେ। ଏ ତ ରେ, ଇଆଡ଼େ। ରହ ତ ରେ, ରହ। ଇଥି ପରେ ଚାକରି କରବା ବୋ। ଇଥି ପରେ ଚାକରି କରବା, ଦେଖୁଛୁ? ଚାକରି। କାଁ ଚାକରି ପାଇବା ବୋ ଇଥି? ଆଚ୍ଛା, ଇଥି ଚାକରି କରବା ଏଇଟା, ଇଥି। ଇଥି ଚାକରି କରବା, ଇଥି। ଇଥି ଏନ୍ତା ନାଇଁ କର ଏଇଟା, ମୋର୍ ଜୀବନ ଆଏ ଏଇଟା ମୋର୍। ଇଥର ଲାଗି ମୁଇଁ କେତେ ମେହନତ କରିଛେଁ ଭାଇ। ଏ ପ୍ରଭୁ, ଏ ପ୍ରଭୁ। ତମେମାନେ ମତେ ଯେନ୍ ଏନ୍ତା ନି କରିଛ, ତମର ବି ଦିନେ ଟାଇମ୍ ଆସବା। ତମେ ସିଓର ଏନ୍ତା ହେବ। ତମକୁ ବି। ଏନ୍ତା କହୁଛି ରେ, ଘନ ବ୍ୟାଟ୍ ଠୁକ୍ ସାଲାକେ। ନାଇଁ। ଲୋକ୍ ଲୋକକେ ଆରୁ ନାଇଁ ମାନବାର୍। ଜୁହାର କରବ ବେଲେ ପଥର ଠେକୁଛନ୍। କାଣା ଏନ୍ତା ସବୁଦିନ ଇଟା ଲାଗି ରହିଥିବା? ଇ ଦୁର୍ନୀତି, ଇ ଅତ୍ୟାଚାର, ଇ କୋଲାହଲ, ଇଟା କାଣା ଭଲ୍ ଲାଗୁଛେ? ଇଟା ଆର୍ କେଭେ ନାଇଁ ମେଟେନି। ହେଥିର୍ ଲାଗି କହେସନ୍, ଇ ଦୁନିଆ ଆର୍ ଦୁନିଆ ହେଇକି ନାଇନ। ଇଟା ଅନ୍ଧାର ଦୁନିଆ ହେଇଗଲାନ, ଅନ୍ଧାର ଦୁନିଆ।